ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ଆଜି ପହଞ୍ଚି ଯାଇଛେ ଶିଳ୍ପାମାଲ, କୋକସରା ବ୍ଲକ। ତ ଇନେ ଯେନ୍ ଆଜି ତାଙ୍କର୍ ନାଟଟା ମାନେ ଓପନିଂ ହେଲା, ତ ଆଜି ଗୋଟେ ବିଶେଷ ଆକର୍ଷଣ ଆମେ ଦେଖବାକେ ପାଇଲୁ। କେନ୍ତା କି ବେଲେ ବରଗଡ଼ରେ ଯେନ୍ ମହାରାଜ କଂସ ଅଭିନୟ କରସନ୍, ସେ ମହାରାଜ କଂସ ଆଜି ଶିଳ୍ପାମାଲ ଗାଁରେ ଯେନ୍ ନାଟଟା ହଉଛେ, ସେ ନାଟକେ ଆସିକରି ମାନେ ଦୁର୍ଦାନ୍ତ ଖଳନାୟକ ଭୂମିକାରେ ଅଭିନୟ କରିଛନ୍। ତ ଆମେ ନାଟ ଦେଖି ଆସିଛୁଁ, ତ ସେ ଆମର୍ ମହାରାଜ କଂସକେ ବି ଭେଟିଛୁଁ, ତ ତାଙ୍କର୍ ସହିତ କିଛି ଦୁଇ ପଦ କଥା ହେମା। ଆଉ ସେ ମହାରାଜ ଆସିଛନ୍ ଆମର୍ ବରଗଡ଼ରୁ, ବରଗଡ଼ରୁ ଆମର୍ କଳାହାଣ୍ଡିକେ ଆସିକରି ତାଙ୍କର୍ ବରଗଡ଼ ମଞ୍ଚରେ ମାନେ କଂସ ଭୂମିକାରେ ଅଭିନୟ କରସନ୍। ତେନେ ଆମର୍ କଳାହାଣ୍ଡି ମଞ୍ଚକେ ଆସିକରି ଯେନ୍ ନାଟ୍ୟ ଜଗତରେ ସେମାନେ ତାଙ୍କଠାରୁ କିଛି ପ୍ରତିକ୍ରିୟା ନେମା। ତେବେ ଆସନ୍ ଦର୍ଶକ ବନ୍ଧୁ, ସେ ଆମର୍ ମହାରାଜ କଂସକେ ଭେଟମା। ଏହି ସ୍ୱପ୍ନ ଦେଖୁଥିବା ମଣିଷମାନଙ୍କ ପାଇଁ ମୁଁ ଶୈତାନ ମଣିଷ। ନମସ୍କାର ଆଜ୍ଞା। ନମସ୍କାର, ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଆମର୍ ଦର୍ଶକ ବନ୍ଧୁମାନକେ ଦିଅନ୍। ଠିକ୍ ଅଛେ। ଆଜ୍ଞା। ମୋର୍ ସମ୍ପୂର୍ଣ୍ଣ ପରିଚୟ ଦେମି। ମୁଇଁ ବରଗଡ଼ ଜିଲ୍ଲା ଭଟଲି ଥାନା ଅନ୍ତର୍ଗତ ନୂଆପାଲି ଗ୍ରାମର ବାସିନ୍ଦା ଅଟେ। ଆଉ ଇନିକେ ଶିଳ୍ପାମାଲର ଗ୍ରାମର ଯେନ୍ ପିଲାମାନେ କାମ କରୁଛନ୍ BPCLରେ, ତାଙ୍କର ସ୍ନେହ ମମତାରେ ଆଜି ମୁଇଁ ବାନ୍ଧି ହେଇକରି ଏ ମା ମାଟିକେ ଆଇଛେଁ, କଲାର ମାଟିକେ ଆଇଛେଁ, ତଥା ମା ମାଣିକେଶ୍ୱରୀର ମାଟିକେ ଆଇଛେଁ। ଯାହା ବି ହଉ, ଏମାନଙ୍କର ସ୍ନେହ ମମତା ମତେ ଏତ୍କି ଖୁସି କଲା ଯେ ମୁଇଁ ଜୀବନ ଥିବାର ଯାଏ ଭୁଲି ନାଇଁ ପାରେ। ଆଜ୍ଞା, ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର୍ ଶିଳ୍ପାମାଲର କଳାକାର ଭାଇମାନକେ ଆମର୍ ଯେନ୍ କଳାହାଣ୍ଡିର କଲାର ମାଟିକେ ଯେନ୍ ଆପଣ ସ୍ୱାଗତ କରି କରି ବହୁତ ସୁନ୍ଦର ଭାବରେ କହିଛନ୍। ତ ଦେଖନ୍ ଆଜ୍ଞା, ଆପଣକେ ଗୋଟେ ପ୍ରଶ୍ନ ମୁଇଁ କରସି ସାର୍। ତ ଆପଣ ତ ମହାରାଜ, ମାନେ ବରଗଡ଼ ଧନୁଯାତ୍ରାର ମହାରାଜ ବେଲେ ସମସ୍ତେ ଜାଣସନ୍ ଆଜ୍ଞା। ତ ଆପଣ ଏଇ କଳାକାର ଦିଗକେ କେନ୍ତା କରି ଆସଲେ ଆଉ କେତେ ବର୍ଷ ଖଣ୍ଡେ ହେଲାନା, ସେ କଥା କିଛି କହୁନ୍। ସାର୍, ମୁଇଁ ଏ କଳା ଦିଗକେ ଆଏବାର ମାନେ ମୁଇଁ ତ ନାଟ୍ୟ ଜଗତକେ ନେଇ ଆସି। ଆଜ୍ଞା, ଆଜ୍ଞା। ଏଟା ମୋର୍ ପ୍ରଥମ ଏ। କିନ୍ତୁ ତାର୍ ଆଗରୁ ମୁଇଁ ଧନୁଯାତ୍ରା ଆମର୍ ଗାଁରେ ହେଲା ଦୀର୍ଘ 7 ବର୍ଷ। ସେ ଅଭିଜ୍ଞତା ତ ମୋର୍ ନାଇଁ ଥାଇ, ଗୁରୁମାନେ କହେଲେ କି ବାବୁରେ, ତୋର୍ ଫିଗର ଅଛେ, ତୁଇ ଗୋଟେ ଚାଣୁର ମୁଷ୍ଟିକେ ବାହାରୁ ଗଦା ଗୋଟେ ଧରି କରି। ଠିକ୍ ଅଛେ ଆଜ୍ଞା, ମୁଇଁ ବାହାରମି। ହେଲେ ମୁଇଁ ଡାଇଲଗ କହି ନାଇଁ ଜାନ୍। ଠିକ୍ ଅଛେ, ଧୀରେ ଧୀରେ କରି ହେବା। ସେମାନେ ପଦେ ପଦେ ଡାଇଲଗ ଦେତେ ଗଲେ, ମୁଇଁ ତିନ୍ କ୍ଲାସ୍ ପାଠ ପଢ଼ିଛେଁ ଆଜ୍ଞା, ସେ ଡାଇଲଗକେ ଘୋଷି କରି ସେଟାକେ ମୁଇଁ ଡେଲିଭରି କଲି। ମୋର୍ ଆକ୍ସନ୍ ପାତିକେ ଦେଖିକରି ଶ୍ରଦ୍ଧାରେ ମତେ ଲୋକ ମାନେ ମହାରାଜ ମାନେ ଡାକଲେ, ମତେ ଧୀରେ ଧୀରେ କରି ଚାଣୁର ମୁଷ୍ଟିକରୁ ସେନାପତି ଭୂମିକା ଦେଲେ, ତାପରେ ସେନାପତି ଭୂମିକା ପାଇଲି, ଆଉ ତାପରେ ପରେ ମତେ ପୁତନା ଭୂମିକା ଦେଲେ, ଯେନ୍ଟାକି ପୁତନା ଭୂମିକାରେ ମୁଇଁ ହାଇଲାଇଟ୍ କରିଛେଁ, ହେଲା। ଆଉ ପୁତନା ଭୂମିକା ହାଇଲାଇଟ୍ ହେଲା ପରେ ମତେ ମୋର୍ ଗୁରୁ, ଯେ କି ଭୁବନେଶ୍ୱର ପ୍ରଧାନ, ଆଜ୍ଞା, ନମସ୍କାର ଆଜ୍ଞା, ଆଜ୍ଞା। ସେ ବରଗଡ଼ କଂସ, ତାଙ୍କର ପାର୍ଟିକେ ମୁଇଁ ଗଲି, ତାଙ୍କର ପାର୍ଟିରେ ରହିକରି ଅନେକ ଶିକ୍ଷା ମୁଇଁ ପାଇଲି। ଆଜ୍ଞା, ଆଜ୍ଞା। ହେଲା, ସେନ ଯେତେ ଶିକ୍ଷା ଦେଇଛନ୍, ମୋର୍ ଲାଗି କେତନି କେତେ ଏ। ଆଜ୍ଞା। ଆଜି ପଶ୍ଚିମ ଓଡ଼ିଶାରେ ମୁଇଁ ଗୋଟେ କଂସ ମହାରାଜ ବୋଲିକରି ନାମିତ ହେଇଛେଁ, ଆର୍ ତାଙ୍କର ଆଶୀର୍ବାଦ ସଦା ସର୍ବଦା ମୋର୍ ମୁଡ୍ ଉପରେ ଅଛେ ବୋଲିକରି ମୁଇଁ ତାଙ୍କୁ ମୁଡ଼ିଆ ମାରୁଛେଁ। ଯାହା ହଉ ଆଜ୍ଞା, ବହୁତ ଖୁସିର କଥା ଆଜ୍ଞା, ଯେହେତୁ ଆପଣଙ୍କର ଯେନ୍ ପ୍ରଥମ ମଞ୍ଚରୁ ଆପଣ ଯେନ୍ କଳାକାରିତା କଲେ, ସେ କଳାକାରିତା ବିଷୟରେ ଆମର ଦର୍ଶକ ବନ୍ଧୁମାନକେ ଜଣାଇଲେ ଆଜ୍ଞା। ତ ଆପଣ ପ୍ରଥମ କରି କେନ୍ ମଞ୍ଚରେ ଆପଣ କଂସ ଭୂମିକାର ଅଭିନୟ କରବାର୍ ଲାଗି ସୁଯୋଗ ମିଲିଥିଲା, ସେ କଥା କିଛି କହୁନ୍ ଆଜ୍ଞା। ଆଜ୍ଞା, ସର୍ବପ୍ରଥମ ମା ମାଣିକେଶ୍ୱରୀର ମାଟି ଥି ସର୍ବପ୍ରଥମ ମତେ କଂସ ଭୂମିକାର ଚାନ୍ସ ମିଲିଥିଲା। ଆଜ୍ଞା। ଆର୍ ସେ ଗାଁର ନାଁ ହଉଛେ ଆମର ଅମାଟ ଛକରୁ ପଲମ ଗାଁ। ଆଜ୍ଞା। ପଲମ ଗାଁରେ ସର୍ବପ୍ରଥମ ମୁଇଁ କଂସ ଭୂମିକା ଅଭିନୟ କରିଥିଲି। ଆଜ୍ଞା, ଆଜ୍ଞା। ଆଜ୍ଞା। ଯା ହଉ, ବହୁତ ଖୁସିର କଥା ଆଜ୍ଞା, ଯେହେତୁ ଆମର ଇ କଳାହାଣ୍ଡି ମା ମାଟିରେ ଆପଣ ହିଁ କଂସ ଭୂମିକାରେ ଅଭିନୟ କରବାର୍ ଲାଗି ଆପଣକେ ପ୍ରଥମକେ ସୁଯୋଗ ମିଲିଥିଲା ଆଜ୍ଞା। ଆଜ୍ଞା। ଆଉ ଆଜିର ବି ଗୋଟେ ଖୁସିର କଥା ଏ, ଖୁସିର ଦିନ ଏ ଆଜି। ଆଜି ବି ଆପଣକେ ଆମର ଏଇ କଳାହାଣ୍ଡିରେ ଏକା, ଆମର ଶିଳ୍ପାମାଲ ଗାଁରେ ଏକା ଆପଣକେ ନାଟ ମଞ୍ଚରେ ବି ପ୍ରଥମ କରି ସୁଯୋଗ ମିଲିଛେ ଆଜ୍ଞା। ଆଜ୍ଞା। ତ କେତେ ଖୁସି ଆଜ୍ଞା ଆମର କଳାହାଣ୍ଡି ଲାଗି ଆଜ୍ଞା ଆପଣ? କଳାହାଣ୍ଡିର ଲାଗି ତ ମୁଇଁ ମା ମାଣିକେଶ୍ୱରୀର ଆଶୀର୍ବାଦରୁ ମୁଇଁ ଭାବୁଛେଁ ମୁଇଁ କଳାହାଣ୍ଡି ମାଟିର ଛୁଆ ବୋଲିକରି। ଆଜ୍ଞା, ଆଜ୍ଞା। ଆରୁ ସମସ୍ତଙ୍କୁ କହି ଦଉଛେଁ ଯେ ମୋର୍ ମା ମାଣିକେଶ୍ୱରୀ ସତ୍ ଏ, ଇ ଗ୍ରାମର ଦେବାଦେବୀ ବି ସତ୍ ଆନ୍, ଆର୍ ଇନର୍ ଯେନ୍ ଏବେ ଆଗରୁ ଟିକେ ସେ ଆଜ୍ଞା ଆସିଥିଲେ, ଇଏ ଆମର ତୋଫାନ ଭାଇ କହୁଥିଲେ ଯେ ସେ ଆମର ଗୁରୁ ଆନ୍ ଧର୍ମରାଜ ହଂସ, ସେମାନେ ପୌରାଣିକ ବିଷୟବସ୍ତୁ ନେଇକରି ଆମର କଳାହାଣ୍ଡି ମାଟିରେ ତଥା ଶିଳ୍ପାମାଲର ଗ୍ରାମର ନାଁକେ ଉଜ୍ଜ୍ୱଳ କରିଛନ୍। ଆର୍ ସେ ଆଜ୍ଞାଙ୍କର ସାଙ୍ଗେ ମୁଇଁ ଭେଟଘାଟ ହେଲି, ଆରୁ ତାଙ୍କର ସାଙ୍ଗେ ଯୋଗାଯୋଗ କରିଛେଁ, ଆର୍ ତାଙ୍କରନୁ ଆଶୀର୍ବାଦ ନେଇକରି ଆଜ୍ଞା ମୁଇଁ ଏଇଟା ପ୍ରଥମ ଥର ମୋର ଏଇଟା ନାଟ ପେଣ୍ଡାଲ ଏ, ମତେ ବି ଟିକେ ଡର ଲାଗୁଛେ। ତେଣୁ ଆପଣଙ୍କର ଆଶୀର୍ବାଦ ଟିକେ ଅନିବାର୍ଯ୍ୟ ମୋର୍ ମୁଡ୍ ଉପରେ ରଖିଥାଉନ୍ ବୋଇଲି। ନାଇଁ ବାବୁ, ନିଶ୍ଚିତ ଭାବେ ହେବା ବୋଲିକରି ତାଙ୍କର ଆଶୀର୍ବାଦ ଦେଲେ। ବହୁତ ସୁନ୍ଦର କଥା ଆଜ୍ଞା। ମୁଇଁ ବି ଧର୍ମରାଜ ଆଜ୍ଞାକେ ବି ନମସ୍କାର ଏ। ସେମାନେ ବି ଗୋଟେ ମାନେ ଗୁରୁ ସମାନ ଲୋକ ଆଉ ପିତୃତୁଲ୍ୟ ଲୋକ ବି। ଆଉ ସେ ଆଜ୍ଞା ବି ଆମର ଚ୍ୟାନେଲରେ ସାକ୍ଷାତ କରିଛେଁ। ତ ସେ ଆଜ୍ଞାଙ୍କର ତ୍ରିଗୁଣ ସୂତ୍ର ଅଛେ। ଆଜ୍ଞା। ସେ ଆଜ୍ଞା ଅନେକ ଜାଗାକେ ନାଁ କମେଇଛନ୍, ଆମର ମାନେ ତାଙ୍କର ଯାଦବର ଗୌରବାଡ଼ି ସବୁଥି ବି ଯେନ୍ ବି କମେଇଛନ୍। ଆଜ୍ଞା। ତ ଦେଖନ୍ ଆଜ୍ଞା, ପ୍ରଥମ କରି ଆମର କଳାହାଣ୍ଡିକେ ଆସଲେ, ସେ କଳାହାଣ୍ଡି ଯେନ୍ କଂସ ଭୂମିକାର ଅଭିନୟ କଲେ, ସେ ଡାଇଲଗ ଗୋଟେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ତୁ। ଠିକ୍ ଅଛେ ଆଜ୍ଞା। ଆଜ୍ଞା। ଯେଉଁ କଂସ ଇଚ୍ଛା କଲେ ନବଖଣ୍ଡ ପୃଥିବୀକୁ ଡୁବାଇ ତ ପାରେ ରସାତଳ ଗର୍ଭେ, ଯେଉଁ କଂସର ଆଖିର ପଳକ ମାତ୍ରକେ ଚଳଚଞ୍ଚଳ ବାୟୁ ହୁଏ ସ୍ତମ୍ଭୀଭୂତ, ଯେଉଁ କଂସର ପାଦଭାର ସମ୍ଭାଳି ନ ପାରି ଏ ବସୁଧା କରେ ରକ୍ତ ଉଦ୍ଗାରଣ, ସେହି ତ୍ରିଭୁବନ ବିଜୟୀ କଂସ ବହେ ଏ ମଥୁରା କଟକେ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ମାନେ କଂସ ଭୂମିକାର ଅଭିନୟ କରି ଯେନ୍ତା କି ଆମକେ ମାନେ କଂସ ଦେଖଲା ଭଳିଆ ଲାଗୁଛେ, ଆଉ ଡାଇଲଗ ବି ବହୁତ ସୁନ୍ଦର ଲାଗୁଛେ ଆଜ୍ଞା। ଏ ଡାଇଲଗ ସବୁ ମୋର୍ ଗୁରୁଙ୍କର ଏ। ଆଜ୍ଞା, ଆଜ୍ଞା। ଏଇ ଡାଇଲଗ ସବୁ ମୋର୍ ଗୁରୁଙ୍କର ଏ, ସାର୍ ଭୁବନେଶ୍ୱର ପ୍ରଧାନଙ୍କର। ଭୁବନେଶ୍ୱର। ତାଙ୍କର ଡାଇଲଗ ମୁଇଁ ଡେଲିଭରି କରୁଛେଁ। ଆଜ୍ଞା, ଆଜ୍ଞା। ଆରୁ ତାଙ୍କର ଲେଖା ଡାଇଲଗ ଏ। ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ଏଇ କଳାହାଣ୍ଡିରେ ଆପଣ କେତେ ଜାଗାରେ ଖଣ୍ଡେ ଆପଣ ଏଇ ମାନେ କଂସ ଭୂମିକାର ଅଭିନୟ କରବାର୍ ଲାଗି ଚାନ୍ସ ମିଳିଛେ? ସାର୍, ରିସେଣ୍ଟଲି ବର୍ଷ ତିନେ ହେଉଛେ, ମୁଇଁ ବେହେରାରେ କରିଥିଲି। ଆଜ୍ଞା, ବେହେରା। ହଁ, ତାପରେ ଉତ୍କେଲା କରିଥିଲି। ଆଜ୍ଞା। ତାପରେ ପଲମ କରିଛେଁ, ଆଜ୍ଞା। ନର୍ଲା କରିଛେଁ, ଆଜ୍ଞା। ତାପରେ ସିଆଡ଼େ ଆମ ଟିଟଲାଗଡ଼ ପାଖେ, ଆଜ୍ଞା। ସେ ଗାଁର ନାଁ ମନେ ଟିକେ ନାଇଁ ହେବା, ସେ ଗାଁରେ କରିଛେଁ। ଏନ୍ତି 12, 13, 14 ଜାଗାରେ କରିଛେଁ। ଆଜ୍ଞା। ତାପରେ ବର୍ଷ ଚାରେ ହେଲାନ, ଆଜ୍ଞା। ଅନେକ ମହାରାଜ ମାନେ ଯାଉଥିଲେ ନବରଙ୍ଗପୁର ଝରିଗାଁକେ। ଆଜ୍ଞା, ଆଜ୍ଞା। ଆର୍ ସେନ ମା ଠାକୁରାଣୀଙ୍କର ଯାତ୍ରା 11 ଦିନ ଧରିକରି ହୁଏ। ଆଜ୍ଞା। ଆର୍ ସେନିକେ ମତେ ଥରେ ସୁଯୋଗ ମିଲଲା। ଆର୍ ସେନର୍ ଯେତେ ଆନୁଷ୍ଠାନିକ ଲୋକ ଅଛନ୍, ସେ ଅନୁଷ୍ଠାନର ସମସ୍ତେ ମତେ ଖୁସି ହେଇକରି ଦୀର୍ଘ 4 ବର୍ଷ ହେଲାନ ମୁଇଁ ସେନ କଂସ ଭୂମିକା ଅଭିନୟ କରୁଛେଁ। ଅଭିନୟ କରୁଛନ୍। ଆଜ୍ଞା। ବହୁତ ବହୁତ ସୁନ୍ଦର କଥା ଆଜ୍ଞା। ଯେହେତୁ ଆପଣ ଆମର କଳାହାଣ୍ଡିରେ ଏକା ବହୁତ ମାତ୍ରାରେ କଳା ଦେଖି ପାରିଛନ୍ ଆଜ୍ଞା। ହଁ। ତ ଦେଖୁନ୍ ଆଜ୍ଞା, ଆମର ଗୋଟେ ଦଣ୍ଡପାଟ ଅଞ୍ଚଳ, ମୁଇଁ ବି ସେ ଅଞ୍ଚଳର ଲୋକ। Sir, sir. ଯେହେତୁ ଆପଣ ଆମର ବେହେରା ଦଣ୍ଡପାଟ ଅଞ୍ଚଳକେ ଆସିଥିଲେ। ଆଜ୍ଞା। ତ ସେନର୍ ପାଟ ଏକା, ମୁଇଁ ତ କେନ୍ ଏରିଆ ପ୍ରତି ଦଣ୍ଡପାଟ ଅଛି ନାଇଁ ଜାଣେ। ତ ସେନର୍ ଯଦି ରାମକୃଷ୍ଣ ଯେନ୍ ଗୋଟେ ରଙ୍ଗ ସଭା ଦିନେ ଯେନ୍ ଆପଣଙ୍କୁ ଡାଇଲଗ କହେସନ୍, ଆଜ୍ଞା। ସେ ଡାଇଲଗ ଗୋଟେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ତୁ। କୃଷ୍ଣ ବଳରାମ ଭାବିଅଛୁ ମନେ, ଅଷ୍ଟବର୍ଷେ ବିନାଶ କରିବୁ ମହାବୀର କଂସାସୁରେ। ମନେ ରଖ କୃଷ୍ଣ ବଳରାମ, ମମ କଂସାସୁର ରଚନା କରୁଅଛି ଏହି ରଙ୍ଗ ସଭାର ଆୟୋଜନ। ଏହି ରଙ୍ଗ ସଭାରେ ଏକକୁ ଆରେକ ଅଛନ୍ତି ଯୋଦ୍ଧା। ଗୋଟି ଗୋଟି କରି ପ୍ରେରଣ କରିବି ମଥୁରାରୁ ଗୋପ। କଳେ ବଳେ କୌଶଳେ ନିହତ କରିବେ କୃଷ୍ଣ ବଳରାମ। ନ ବଞ୍ଚି ରହିବ ମୋରି କାଳକଣ୍ଟକ। ତାପରେ ନିଷ୍କଣ୍ଟକରେ ରାଜଭୋଗ କରିବ ମହାବୀର କଂସାସୁର। ବହୁତ ବହୁତ ସୁନ୍ଦର କଥା ଆଜ୍ଞା। ଆପଣ ଯେନ୍ ରାମକୃଷ୍ଣ ହେବା ସେ ବି ଯେନ୍ ଆମର ଦର୍ଶକ ବନ୍ଧୁ ଡାଇଲଗଟେ ଶୁଣାଲେ, ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ଆମେ କଂସର ଭୂମିକା ଯେନ୍ ଆପଣ ନିଭେସନ୍, ତାର ବିଷୟରେ ଆମେ କିଛି ଜାଣମା, ଆମର ତାର ସହିତ ଆମର ଦର୍ଶକ ବନ୍ଧୁ ବି ଜାଣବେ। ଦେଖୁନ୍ ଆଜ୍ଞା, ଆପଣଙ୍କର ବରଗଡ଼ ଧନୁଯାତ୍ରାରେ କଂସ ମହାରାଜଙ୍କର କଥାରେ ସମସ୍ତେ ମାନେ ଉଠ ବସ ହେଇଯାଏସନ୍। ଆଜ୍ଞା। ତ ଆମର କଳାହାଣ୍ଡିରେ ସେନ୍ତା ହେସନ୍ କି ନାଇଁ ଆଜ୍ଞା? ନିଶ୍ଚୟ ଆଜ୍ଞା। ଆମେ ଯେତେ ବି ଯାତ୍ରା କରସୁଁ, ସେଟା ପରମିଶନ ଯାତ୍ରା, ମାନେ କଲେକ୍ଟର ପରମିଶନ ଦେଇଥିସନ୍, ଆରୁ ସେ ପରମିଶନ ଅନୁସାରେ ଆମେ ଯାହାକେ ତାଗିଦ କରମୁ, ଆମେ ତାଗିଦ କରିପାରସୁଁ। ଆଜ୍ଞା, ଆଜ୍ଞା। ମନୋରଞ୍ଜନ ପାଇଁ। ଆମର କଳାହାଣ୍ଡିର ଲୋକ ବି ସେଇ ବାସ ମାନସନ୍ ତ ସାର୍? ନିଶ୍ଚୟ, ନିଶ୍ଚୟ, ନିଶ୍ଚୟ। ସମ୍ମାନ କଳାହାଣ୍ଡିର ବହୁତ। ଆଜ୍ଞା। କଳାହାଣ୍ଡି ମାଟିର ପ୍ରତ୍ୟେକ ସଦସ୍ୟ ସମସ୍ତେ ସମ୍ମାନ ବହୁତ ଦେସନ୍। କଳାକାରକେ ଚିହ୍ନିଛନ୍ ଆର୍ କଳାରକେ ସମ୍ମାନ ଦଉଛନ୍, ସେଥିର୍ଲାଗି ମୁଇଁ ଖୁସି ହେ। ବହୁତ ସୁନ୍ଦର କଥା ସାର୍। ତ ଆପଣ ଏବେ ଆମେ ଯେହେତୁ କଂସ ଭୂମିକା ଆପଣଙ୍କର ସମସ୍ତ ବିବରଣୀ କଥା ଆମର ଦର୍ଶକ ବନ୍ଧୁମାନେ ଜାଣଲେ, ତା ସହିତ ଆମେ ବି ଜାଣି ସାରିଲୁ ଆଜ୍ଞା। ତ ଏବେ ଆପଣ ନାଟ ମଞ୍ଚକେ ଆସିକରି ଆପଣ କେନ୍ତା ଖୁସି ଲାଗୁଛେ, କେତେ ଅନୁଭୂତି ହଉଛେ ଆଜ୍ଞା? ଅନୁଭୂତି ତ ରାତ ଭର ନା ହେଲାନ ଗୁଣିଆ ଚବେଇ ହୋଇ ହୋଇ କରି, ଫେର୍ ବି ଦର୍ଶକକେ ଖୁସି କରବାର୍ ଲାଗି ଗୁଟେ କଳାକାର ଦୁଃଖେ ଥାଇ କରି ପବ୍ଲିକକେ ଖୁସି ଦେସି। ମତେ ଯେନେ ଅଭିନୟଟା ଦେଇଛନ୍ ଗୁଟେ ସେନାପତି, ଆର୍ ସେନାପତିଟା ହଉଛେ ଖଳନାୟକ, ହେଲେ ଇନ ସେ ଭୂମିକା କରୁଛେଁ। ଖୁସି ଲାଗୁଛେ। ଖୁସି ଲାଗୁଛେ। ଦର୍ଶକ ବସି ରହିଛନ୍। ଆଜ୍ଞା। କେତେବେଲେ ସେନାପତି ଆଏବା, କେତେବେଲେ ସେନାପତି ଆଏବା ବୋଲିକରି। ଆଜ୍ଞା। ତ ଆମର ଇନର ନାଟର ବି ଗୋଟେ ଡାଇଲଗ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ନା ସାର୍। ମୁଁ ଭୁଜଙ୍ଗ ନାଗରାଜ ଓରଫ ନାଗା। ରାଜା, ରାଜା ବିକ୍ରମ କେଶରୀ। ଭାବିଅଛୁ ମନେ, ମଳୟ ଏବଂ ସମୀରକୁ ନେଇ ଯେଉଁ ସ୍ୱପ୍ନ ଦେଖିଅଛୁ ରାଜା, ତାକୁ ମୁଁ ଧୂଳିସାତ୍ କରିଦେବି। ଅନୁଭବ କରିବୁ ରାଜା ବିକ୍ରମ କେଶରୀ, ମୋ ବାପାଙ୍କୁ ବିଶ୍ୱାସଘାତ କହି ଫାଶୀ କୁଣ୍ଡରେ ଝୁଲେଇଥିଲୁ। ଆଜି ପିତା ତାର ଚରମ ପ୍ରତିଶୋଧ ନେବ ଭୁଜଙ୍ଗ ନାଗରାଜ ଓରଫ ନାଗା। ତାକୁ ମୁଁ ଧୂଳିସାତ୍ କରିଦେବି। ତାପରେ ଅନୁଭବ କରିବୁ ରାଜା ବିକ୍ରମ କେଶରୀ। ବହୁତ ବହୁତ ଧନ୍ୟବାଦ ସାର୍, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆମର ଏଇ ଶିଳ୍ପାମାଲ ନାଟକର ଡାଇଲଗ ପଦେ ଶୁଣେଇ ଦେଇଛନ୍ ସାର୍। ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ଏଇ କଂସ ଭୂମିକା ଛଡ଼ା ଆପଣ ଆଉ କେନ୍ କର୍ମଧନ୍ଦାମୂଳକ ଅଛେ? ସାର୍, ଏଟା ତ ମୋର୍ କଳା ନିଶା ଏ, ଆଜ୍ଞା, ଆଜ୍ଞା। ପେସା ବି ହେଇଗଲାନ ବର୍ତ୍ତମାନ। ଆଜ୍ଞା। ନାହେଲେ ମୁଇଁ ସର୍ବପ୍ରଥମ ଦୁଇ ଚକା ଯାନ ଚଲେଇ କରି 24 ଚକା ଯାକ ଗାଡ଼ି ଚଲାସି। ମୋର୍ ପେସା ହଉଛେ ଡ୍ରାଇଭରିଂ। ଆଜ୍ଞା। ଆଉ ମୁଇଁ ଗୁଟେ ଡ୍ରାଇଭର ଏ। ଆର୍ କଳା ମୋର୍ ଲାଗି ସ୍ୱୟଂ ମା ସରସ୍ୱତୀଙ୍କର ଆଶୀର୍ବାଦ। ହଁ। ବହୁତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆପଣ ଡ୍ରାଇଭର ଲାଇନ୍‌ରେ ଥାଇ କରି ବି ଆପଣଙ୍କର ଯେନ୍ କଳାରେ ଯେନ୍ ହଜି ଯାଇଛନ୍, ଆଜ୍ଞା। ଆଉ ଦର୍ଶକକେ ଖୁସ୍ କରୁଛନ୍, ଆଜ୍ଞା। ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଆପଣଙ୍କର ନାଁ ତ ନାଇଁ କହିଲେ ଆଜ୍ଞା। ସାର୍, ସରି, ସେଥିର୍ଲାଗି ମୁଇଁ କ୍ଷମା ପ୍ରାର୍ଥନା କରୁଛେଁ। ମୋର୍ ନାଁ ହଉଛେ ପ୍ରମୋଦ କୁମାର ଭୋଇ। ଆଜ୍ଞା। ମୋର୍ ଘର୍ ହଉଛେ ନୂଆପାଲି। ଆଜ୍ଞା। ବରଗଡ଼ରୁ ଜଷ୍ଟ 10 କିଲୋମିଟର। ଆଜ୍ଞା। ଆରୁ ସେ ଗାଁର ବାସିନ୍ଦା ଏ। ଆର୍ ଏ ଶିଳ୍ପାମାଲର ଗ୍ରାମ ବାସିନ୍ଦା ମାନେ ଭାଇମାନେ ଯାଇକରି ସେ ପାଖରେ ଗୋଟେ BPCL ହଉଛେ, ଆଜ୍ଞା। ପ୍ରୋଜେକ୍ଟ, ସେ ପ୍ରୋଜେକ୍ଟରେ ମାନେ ଯାଇକରି କାମ କରୁଛନ୍। ଆରୁ ଗୋଟେ କଳାକାର ପାଖକେ ଗୋଟେ କଳାକାର ନିଶ୍ଚୟ ପହଞ୍ଚିସି। ଆଜ୍ଞା। ଆର୍ ଯେତେବେଲେ ମୋର୍ ଗ୍ରାମରେ ମହାରାଜ କାଇଁ ଯାଇଥିଲ, କାଣା କରୁଥିଲ ବୋଲିକରି ପବ୍ଲିକ କହୁଛନ୍, ଏମାନେ ଗୋଟେ ମହାରାଜଟେ ବୋଲିକରି ମାନେ ସ୍ନେହର ଶ୍ରଦ୍ଧା ବ୍ୟବହାର ସହିତ ମତେ ତାକର୍ କ୍ୱାର୍ଟରକେ ଡାକଲେ। ଆର୍ ସେନ ବସାଲେ କି ଆମେ ଗୁରୁ ତୁଲ୍ୟ ବୋଲିକରି ମାନମୁ ଆରୁ ଇଏ କରମୁ ବଏଲେ। ଆର୍ ସର୍ବପ୍ରଥମ ମତେ ତୋଫାନ ଭାଇ, ସିନ୍ଦୁର ଭାଇ, ଆରୁ ସେ ଆମର ରାଜା ଯେ ଅଭିନୟ କରୁଛନ୍, ତାକର୍ ନାଁ ଟିକେ ଟଙ୍କଧର, ସେମାନେ ମତେ ଆଗ୍ରହର ସହିତ ପାଛୋଟି ନେଲେ ଆଉ ତାକର୍ କ୍ୱାର୍ଟରରେ ବସାଲେ। ଆର୍ ସେ ସମୟାର କଥା ମୋର୍ ଆଖିରୁ ଲୁହ ଗଡ଼ି ଯାଉଛେ। ତାକର ସ୍ନେହ ମମତା ଥି ଆଜି ମୁଇଁ ବାନ୍ଧି ହେଇକରି ଛିଲ୍ପାମାଲ ମାଟିକେ ଆଇଛେଁ, ମା ମାଣିକେଶ୍ୱରୀର ମାଟିକେ ଆଇଛେଁ। ଯାହା ବି ହଉ, ପିଲାମାନଙ୍କର ସ୍ନେହ ମମତା ମୋର୍ ଛୁଆମାନେ ଭଲିଆ ଲାଗୁଛେ ମତେ। ଯାହା ହଉ ଆଜ୍ଞା, ବହୁତ ଖୁସିର କଥା ଆଜ୍ଞା। ଯେହେତୁ ଆମର କଳାହାଣ୍ଡି ପ୍ରତି ଯେନ୍ ଆପଣ ଜୋଶଟା ଢାଲିଛନ୍, ଆଉ ଆମର କଳାହାଣ୍ଡି ମାଟି ଲାଗି ଏତେ ଖୁସି ଅଛନ୍, ଅନୁଭବ କରୁଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁମୂଲ୍ୟ ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଜୟ କଳା।